ତ ଫ୍ରେଣ୍ଡସ୍, ଗୋଟେ ପ୍ଲାଟଫର୍ମ ଅଛେ, ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟାଗ୍ରାମ ଭଳିଆ ଗୋଟେ ପ୍ଲାଟଫର୍ମ ଅଛେ। ଆପଣମାନେ ଯେନ୍ ଦିନରୁ କାମ କରବେ, ଯେନ୍ ଦିନରୁ ଭିଡ଼ିଓ ଡାଲବେ, ସେ ଦିନରୁ ଆପଣମାନଙ୍କର ଆର୍ନିଂ ଚାଲୁ ହେଇଯିବା, ପଇସା ଆସବାର ଚାଲୁ ହେଇଯିବା। ତ ସେନେ ଏନ୍ତା କିଛି କ୍ରାଇଟେରିଆ ନାଇଁନ, ଯେନ୍ତା ୟୁଟ୍ୟୁବରେ 4000 ଘଣ୍ଟାର ୱାଚ୍ ଟାଇମ୍, 1000 ସବସ୍କ୍ରାଇବର ଦରକାର ପଡ଼ସି, ସେନ୍ତା କ୍ରାଇଟେରିଆ, କିଛି ବି କ୍ରାଇଟେରିଆ ନାଇଁନ। ଆପଣମାନେ ଯେନ୍ ଦିନୁ କାମ କରବେ, ସେ ଦିନୁ ଆପଣଙ୍କର ଆର୍ନିଂ ଷ୍ଟାର୍ଟ ହେଇଯିବା। ତ ଯେନ୍ତା ଫେସବୁକରେ ଆପଣମାନଙ୍କର କ୍ରାଇଟେରିଆ ଅଛେ, ଠିକ୍ ଅଛେ, ଆପଣଙ୍କର କଣ୍ଟେଣ୍ଟ ମନିଟାଇଜେସନ୍ ଅନ୍ ହେଲେ ଯାଇକରି ଆପଣମାନେ ପଇସା ପାଇବେ। ସବୁ ଜାଗାରେ କ୍ରାଇଟେରିଆ ଅଛେ, ଲେକିନ୍ ଇ ଆପ୍ଲିକେସନ୍, ଇ ୱେବସାଇଟ୍ରେ ଆପଣମାନକେ କୌଣସି ବି କ୍ରାଇଟେରିଆ ଦେଖବାର୍ ଲାଗି ନାଇଁ ମିଲେ। ତ ଆପଣମାନଙ୍କର 1000 ଭ୍ୟୁରେ $2 ଦେବା, ଠିକ୍ ଅଛେ। ହାଇ ଆର୍ନିଂ ବି ଆପଣମାନକେ ହେଇଯିବା, ଠିକ୍ ଅଛେ। 1000 ଭ୍ୟୁରେ $2 ଦେବା। ପହଲା ଯେନେ 1000 ଭ୍ୟୁ ଆସବା, ତାର $1 ମିଲବା। ତାର ପରେ ଯେତ୍କି ବି 1000 ଭ୍ୟୁ ଆସବା, ତାରଟା $2 ମିଲବା, ଠିକ୍ ଅଛେ। ତ କେନ୍ ପ୍ଲାଟଫର୍ମ, ତାର ନାଁ କାଣା, ସବୁ କିଛି ଭିଡ଼ିଓରେ ଡିଟେଲ୍ସ ବତାମି। ଭିଡ଼ିଓକେ ଚାଲ ଲାଷ୍ଟ ତକ୍ ଦେଖ। ତ ଚାଲ ଭିଡ଼ିଓକେ ଶୁରୁ କର୍ମା। ତ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓ ଟାଇଟେଲରେ କ୍ଲିକ୍ କଲା ପରେ ଆପଣମାନକେ ଗୋଟେ ଲିଙ୍କ୍ ଦେଖବାର୍ ଲାଗି ମିଲିଯିବା, ଡିସ୍କ ବାଲା ଆପ୍ଲିକେସନର ଲିଙ୍କ୍। ସେ ଲିଙ୍କରେ କ୍ଲିକ୍ କରିଦେଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ପଲେଇ ଆସବା, ଠିକ୍ ଅଛେ। ତ ଇ ୱେବସାଇଟ୍ରେ ଆପଣମାନକେ ଡିସ୍କ ବାଲା ଆପ୍ ଦେଖାଯିବା। ତ ଇ ଡିସ୍କ ବାଲା ଆପ୍ଲିକେସନରେ ଆପଣମାନେ ବିନା ମନିଟାଇଜରେ ଆପଣମାନେ ପଇସା କମେଇ ପାରବେ। ଆପଣମାନକେ କୌଣସି କ୍ରାଇଟେରିଆ ଇନ ନାଇଁ ମାଗବା, ଠିକ୍ ଅଛେ। ଯେନ୍ତା ୟୁଟ୍ୟୁବରେ 1000 ସବସ୍କ୍ରାଇବର, 4000 ଘଣ୍ଟାର କ୍ରାଇଟେରିଆ ମାଗୁଛେ, ଇନ ଆପଣମାନକେ କିଛି ବି କ୍ରାଇଟେରିଆ ନାଇନ। ଯେନ୍ ଦିନୁ ଆପଣମାନେ କାମ କରବେ, ସେଦିନୁ ଆପଣମାନଙ୍କର ଡଲର ଆନିକି ଆର୍ନିଂ ହେବା ଷ୍ଟାର୍ଟ ହେଇଯିବା, ଠିକ୍ ଅଛେ। ତ ଇନ କାମ କେନ୍ତା କରବେ, ସବୁ କିଛି ଆପଣମାନକେ ଡିଟେଲ୍ସ ବତାମି। ତ ଆପଣମାନକେ ସବସେ ପହଲା ତ ଜଏନ୍ କରବାକେ ପଡ଼ବା, ରେଜିଷ୍ଟର କରବାକେ ପଡ଼ବା, ଠିକ୍ ଅଛେ। ତ ରେଜିଷ୍ଟର କରବାର୍ ଲାଗି କାଣା କରବେ ଆପଣମାନେ, ଇନ ଜଏନ୍ ଅସ୍ର ଅପସନ୍ ମିଲୁଛେ, ଦେଖିପାରୁଥିବେ, ଜଏନ୍ ଅସ୍, ଠିକ୍ ଅଛେ। ଇ ଜଏନ୍ ଅସ୍ରେ କାଣା କରବେ, କ୍ଲିକ୍ କରିଦେବେ। ତ ଯେନ୍ତା ଜଏନ୍ ଅସ୍ରେ କ୍ଲିକ୍ କଲେ, ତ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ସବସେ ପହଲା ତ ଆପଣମାନେ ବ୍ରାଣ୍ଡ ନେମ୍ ଇନ ଦେବେ, ଯେକୌଣସି ନାଁ ଦେବେ, ଆପଣ ଯେନ୍ ନାଁ ବି ଦେବାର୍ ଲାଗି ଚାହୁଁଛନ୍, ସେ ନାଁ ଇନ ଦେଇଦେବେ। ତାରପରେ ଇମେଲ୍ ଆଇଡି ଦେବେ, ତାରପରେ ପାସୱାର୍ଡ଼ ଦେଇକରି କାଣା କରବେ, ଜଏନ୍ ଡିସ୍କ ବାଲା ଫ୍ୟାମିଲିରେ କ୍ଲିକ୍ କରିଦେବେ। ମୁଇଁ ଅଲରେଡ଼ି ସାଇନ୍ ଅପ୍ କରିଛେ, ଜଏନ୍ କରିଛେ, ତ ଚାଲ ମୁଇଁ ଲଗ୍ଇନ୍ କରିକରି ଦେଖେଇ ଦଉଛେ, ଠିକ୍ ଅଛେ। ଲଗ୍ଇନ୍ରେ କ୍ଲିକ୍ କରିକରି ମୁଇଁ ଲଗ୍ଇନ୍ କରିଦଉଛେ। ତ ଯେନ୍ତା ଲଗ୍ଇନ୍ କରବେ, ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ବର୍ତ୍ତମାନ ଆମେ ଇନ କାମ ନାଇଁ କରବାର୍, ତ ଆପଣମାନକେ ଇନ 00 ଶୋ ହେଇଯିବା, ଦେଖିପାରୁଥିବେ, ଆର୍ନିଂ 0, ଭ୍ୟୁ 0, ସବୁ କିଛି ଇନ କାଣା 0 ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ। ଇନ ଡଲର ଫଲର ବି ସବୁ କିଛି 0 ଦେଖବାର୍ ଲାଗି ମିଲିଯିବା। ତ ଇନ ଆମେ କାମ ନାଇଁ କରବାର୍, ଠିକ୍ ଅଛେ। ଇନ ପହଲା ଭିଡ଼ିଓ ଅପଲୋଡ଼ କରବେ, ଭିଡ଼ିଓ ଅପଲୋଡ଼ କଲା ପରେ ତାପରେ ସେୟାର କରବେ ସାଙ୍ଗସାଥି ମାନକେ, ୟୁଟ୍ୟୁବରେ, ଫେସବୁକରେ, ଇନଷ୍ଟାଗ୍ରାମରେ ସବୁ ଜାଗାରେ ସେୟାର କରବେ। ଯେତେ ବି ଭ୍ୟୁଜ୍ ଆସବା ଇନ କାଉଣ୍ଟ ହେବା, ଠିକ୍ ଅଛେ। ତ ଇନ କାଣା କରବେ, ସବସେ ପହଲା ତ ଆପଣମାନକେ ପଇସା କମାବାର୍ ଲାଗି କାଣା କରବେ, ଆପଣମାନକେ ଭିଡ଼ିଓ ଇନ ଅପଲୋଡ଼ କରବାକେ ପଡ଼ବା। ଦେଖିପାରୁଥିବେ ଭିଡ଼ିଓ, ଇନ ଭିଡ଼ିଓ ଅପଲୋଡ଼, ଠିକ୍ ଅଛେ। ଭିଡ଼ିଓ ଅପଲୋଡ଼ରେ କ୍ଲିକ୍ କରିଦେବେ। ଭିଡ଼ିଓ ଅପଲୋଡ଼ରେ ଯେତେବେଲେ କ୍ଲିକ୍ କରବେ, ଇନ ବ୍ରାଉଜ୍ ଫାଇଲ୍ର ଅପସନ୍ ମିଲବା, ଦେଖିପାରୁଥିବେ। ଇ ବ୍ରାଉଜ୍ ଫାଇଲ୍ରେ ଯେତେବେଲେ କ୍ଲିକ୍ କରିଦେବେ ବୋଲେ ଇନ ଗ୍ୟାଲେରୀ ଓପନ୍ ହେଇଯିବା, ଦେଖିପାରୁଥିବେ ଇ ପ୍ରକାରେ। ଯେନ୍ ଭିଡ଼ିଓକେ ଆପଣମାନେ ଅପଲୋଡ଼ କରବାର୍ ଲାଗି ଚାହୁଁଛନ୍, ସେ ଭିଡ଼ିଓକେ ଅପଲୋଡ଼ କରିଦେବେ। ତ ଭିଡ଼ିଓ ଅପଲୋଡ଼ କଲା ପରେ କାଣା କରବେ, ଇନେ ଦେଖିପାରୁଥିବେ ଫାଇଲ୍ ମ୍ୟାନେଜରର ଅପସନ୍ ମିଲୁଛେ, ଦେଖିପାରୁଥିବେ ଫାଇଲ୍ ମ୍ୟାନେଜରର ଅପସନ୍, ଠିକ୍ ଅଛେ। ଇ ଫାଇଲ୍ ମ୍ୟାନେଜରର ଅପସନ୍ରେ କ୍ଲିକ୍ କରିଦେବେ। ତାରପରେ ଇନେ ଦେଖିପାରୁଥିବେ ଏଡ଼ିଟ୍ରେ ଯାଇକରି ଆପଣମାନେ ଇନ ତାର୍ ଟାଇଟେଲ୍ର ନାଁ ଦେଇଦେବେ, ଦେଖିପାରୁଥିବେ ଟାଇଟେଲ୍ର ନାଁ ଦେଇଦେବେ। ଟାଇଟେଲ୍ର ନାଁ ଦେଲା ପରେ ଇଟା ଯେନ୍ଟା ଆପଣମାନେ ଫେସବୁକ୍, ୟୁଟ୍ୟୁବ୍, ଇନଷ୍ଟାଗ୍ରାମରେ ସେୟାର କରିପାରବେ ଲିଙ୍କକେ। ଯିଏ ବି ଲିଙ୍କରେ କ୍ଲିକ୍ କରବା, ଡାଇରେକ୍ଟ ତାକେ ଭିଡ଼ିଓ ଚାଲୁ ହେଇଯିବା, ଠିକ୍ ଅଛେ। ତ ଭିଡ଼ିଓ ଚାଲୁ ହେଇଯିବା। ତ ସାମ୍ନା ବାଲା ଯେନ୍ ଭିଡ଼ିଓ ଯେନ୍ ପ୍ଲେ କରବା, ତାର୍ ପାଖେ ବି ଡିସ୍କ ବାଲା ଆପ୍ଲିକେସନ୍ ଥିବାର କଥା, ସେ ବି ଇନଷ୍ଟଲ୍ କରିଥିବା ବୋଲେ ଡାଇରେକ୍ଟ ଚାଲୁ ହେଇଯିବା। ଯେନ୍ତା ଫେସବୁକ୍, ଇନଷ୍ଟାଗ୍ରାମ, ୟୁଟ୍ୟୁବରେ ଯେନ୍ତା ଯେନ୍ ଦେଖବା, ତାର୍ ପାସରେ ବି ଇ ଆପ୍ଲିକେସନ୍ ଥିବାର କଥା। ତ ଇନ କାଣା କରବେ, କପି ଲିଙ୍କ କରବେ, ଦେଖିପାରୁଥିବେ କପି ଲିଙ୍କର ଅପସନ୍ ମିଲୁଛେ। କପି ଲିଙ୍କରେ କ୍ଲିକ୍ କରିକରି କାଣା କରବେ, ତ ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟାଗ୍ରାମରେ ଇ ଲିଙ୍କକେ କାଣା କରବେ, ପେଷ୍ଟ କରିକରି ସେୟାର କରିଦେବେ। ତ ଯେତେ ଜଣ ବି ଆପଣଙ୍କର ଭିଡ଼ିଓକେ ଦେଖିକରି ଆସବେ, କ୍ଲିକ୍ କଲେ ଇ ଫାଇଲ୍କେ ଏକ ଭ୍ୟୁ କାଉଣ୍ଟ ହେଇଯିବା। ତ 1000 ଭ୍ୟୁରେ, ପହଲା 1000 ଭ୍ୟୁରେ ଆପଣମାନକେ କେତେ ଡଲର ମିଲବା? ପହଲା 1000 ଭ୍ୟୁରେ ଆପଣମାନକେ ମିଲବା $1। ପହଲା 1000 ଭ୍ୟୁରେ $1 ମିଲବା। ଆର୍ ତାରପରେ ଯେନ୍ ଭ୍ୟୁଜ୍ ଆସବା 1000 ଭ୍ୟୁରେ $2 ମିଲବା, ଠିକ୍ ଅଛେ। ତ ଇ ପ୍ରକାରେ ଆର୍ନିଂ ହେବା। ତ ଇନେ ଆପଣମାନେ ଦୁସରା ଲୋକର୍ ଲିଙ୍କକେ ଇନ କ୍ଲିକ୍ କରିକରି ଆନିକି ଦୁସରା ଲୋକର୍ ଭିଡ଼ିଓର ଲିଙ୍କକେ ଆପଣମାନେ ପଠେଇ କରି ବି ପଇସା କରି କମେଇ ପାରବେ। ତାର୍ ଲାଗି ହେଲେ ଆପଣମାନକେ ବୁଟ୍ ଇନଫୋରେ କ୍ଲିକ୍ କରିକରି ଇନେ କାଣା କରବେ, ଇନେ ଦେଖିପାରୁଥିବେ API କିର ଅପସନ୍ ମିଲୁଛେ, ଇନେ କ୍ଲିକ୍ କରିକରି ଡିସ୍କ ବାଲା ଯେନ୍ ତାର୍ ଟେଲିଗ୍ରାମ ଚ୍ୟାନେଲ୍କେ ପଲେଇ ଯିବେ, ସେନ ସବୁ କିଛି ଡିଟେଲ୍ସରେ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ବୁଟ୍ ବାଲାକେ ନେଇକରି ଆପଣମାନେ ଦୁସରା ଲୋକର୍ ଭିଡ଼ିଓକେ ବି ଇନେ ସେୟାର କରିକରି ପଇସା କମେଇ ପାରବେ। ତ ଇନେ ଦେଖିପାରୁଥିବେ ଆପଣମାନେ କେନ୍ ପ୍ରକାରେ ପଇସା କମାବେ। ଇନ ସେୟାର ଲିଙ୍କ୍ କରିକରି ପଇସା କମେଇ ପାରବେ। ଲିଙ୍କ୍ ସେୟାର କରବେ ଅଲଗା ପ୍ଲାଟଫର୍ମରେ, ଯଦି କ୍ଲିକ୍ କରିକରି ଭିଡ଼ିଓକେ ପ୍ଲେ କରୁଛେ ବୋଲେ ଆପଣଙ୍କର ଏକ ଭ୍ୟୁ କାଉଣ୍ଟ ହେଇଯିବା। ତ ଯଦି ଆପଣ ୱିଡ୍ର କରବାର୍ ଲାଗି ଚାହୁଁଛନ୍ ବୋଲେ ଇନ ଦେଖିପାରୁଥିବେ, ଇନ ବିଲିଂର ଅପସନ୍ ମିଲୁଛେ। ବିଲିଂରେ କ୍ଲିକ୍ କରିଦେବେ ବୋଲେ ଇନ ଆପଣଙ୍କର ଯେତେ ବି ଏମାଉଣ୍ଟ ହେବା ସବୁ ୱିଡ୍ର ହେଇଯିବା। ତ ମିନିମମ୍ $10 ଆପଣଙ୍କର ହେଇଯାଉଛେ ବୋଲେ ଆପଣଙ୍କର ଇନ ୱିଡ୍ର ହେଇଯିବା, ମିନିମମ୍ $10, ଠିକ୍ ଅଛେ। $10 ହେଇଗଲେ ଇନ କାଣା କରବେ? ଇନ କ୍ରିଏଟ୍ କରବେ, କ୍ରିଏଟ୍ ନ୍ୟୁ ୱିଡ୍ରଲ୍ ରିକ୍ୱେଷ୍ଟରେ କ୍ଲିକ୍ କରିଦେବେ ବୋଲେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ସବୁ କିଛି ଇନ ଏଡ୍ ହେଇଯିବା, ଠିକ୍ ଅଛେ।